Hi friends, welcome back to my channel, Nirupama Hotel channel. ଆଜି ଆମର୍ ଘରେ ଯାତ୍ରା ଚାଲିଛେ, ଦେଖିବେ। ଆଜି ବିରିୟାନୀ ବନାମି, ତାପରେ ରାଇତା, ତାପରେ ମଟନ କରି, ଭେଜ୍ ବିରିୟାନୀ। କାଏଁଯେ ମା ତ ନି ଖାନ୍ ମଟନ ବିରିୟାନୀ, ସେ ଭେଜ୍ ବିରିୟାନୀ ଖାଇବେ, ନନଭେଜ୍ ନାଇଁ ଖାନ୍। ତାପରେ ମଟନ କରି, ପନିର ସବୁ ଦେଖମା। ପ୍ଲିଜ୍ ଲାଷ୍ଟ ତକ୍ ରହିବେ ଭିଡିଓରେ ଆଉ ସବସ୍କ୍ରାଇବ୍ କରିବେ, ଏଣ୍ଡ ତକ୍ ଦେଖିବେ ମୋର୍ ଭିଡିଓକେ। ସବୁ ପରିବାକେ ମ୍ୟାରିନେଟ୍ କରିକରି ଫାର୍ଷ୍ଟ ରଖିଦେମା, ତାପରେ ସିଆଡ଼େ ଚାୱଲ ବନେଇଦେମା ବିରିୟାନୀ ଲାଗି। ଦେଖୁନ୍, ଫ୍ରେଶ୍ ଫ୍ରେଶ୍ ପୁଦିନା ଆଉ ଧନିଆ। କେତେ ଦୂର ହେଲାନ? କେତେ ଦୂର? ଏପଟେ ବିରିୟାନୀର ଚାୱଲ ହେଇଗଲା ରେଡି। ଇଟା ଦମ୍ ଦେବାର୍ ଲାଗି ଇଟା ଭେଜିଟେବଲ୍ ସବୁ ଫ୍ରାଏ କରୁଛେଁ। ତାପରେ ଏଟା ମଟନର ମସଲା, ମସଲା ଟିକେ ଲାହାତି ବାବୁ। ସ୍ମେଲ୍ ଆସୁଛି କି ନାଇଁ? ମସଲା ଥି ବିରିୟାନୀ ସରିଯିବା ସବୁ। ହଁ, ଏଇ ମଟନ ମସଲା। ଯେନ୍ ଟେଷ୍ଟ ନାଇଁ, ଯେନ୍ ସ୍ମେଲ୍ ନାଇଁ, ସରି, ଟେଷ୍ଟ ବୋଲିଲି, ସ୍ମେଲ୍। ମଟନ ନି ଦେବାର୍ ଟିକେ। ଆଜି ଗୋଟେ ଆମର ଗୋଟେ ନୂଆ ଜିନିଷ ହେଲା, ଶୁନୁନ୍। ଆଜ୍ ମୋର୍ ବାପା ରାନ୍ଧସନ୍ ମଟନ, ଆଜି ସେ ବଲାଙ୍ଗୀର ପଲାଲେ, ଆସୁଛନ୍ ଆଉ ରାହୁଲ ଗାନ୍ଧୀ ଯେ ଦେଖି, ବେଲେ ମତେ କହିଲେ, ମୁଇଁ ଚୁଲିରେ ରାନ୍ଧେନି। ଆମର ଜାନିଛନ୍ ଚୁଲିରେ, ଆଜି ମୁଇଁ ଇନ ରାନ୍ଧେଁ, ଘର ସଫା କରବେ, ଯାହା କରବେ କରବେ, ମୁଇଁ ଗରମରେ ବିରିୟାନୀ ବନେଇଦେମି, ଫେର୍ ମଟନ ଚୁଲିରେ ରାନ୍ଧମି। ମୁଇଁ ନାଇଁ ପାରେ ବୋଇଲି, ମୁଇଁ ଇଠି ରାନ୍ଧମି। ଇଟା କଷି ଦେମି, ତାପରେ ଫେର୍ ପ୍ରେସରରେ ସିଟି ମାରିଦେମି, ମଟନକେ କଷିକିରି ଦେଖୁନ୍। ଆଜି ଗୋଟେ ନୂଆ ଜିନିଷ। ଫାର୍ଷ୍ଟ। Tasty tasty biryani. ଦମ ଦିଆ ହେଲାନ, ଏବେ ଚାଉଲ ଦେମା ରହ। ଏବେ ବିରିୟାନୀ ଚାଉଲ ପଡୁଛେ ଉପରେ। ପିଆଜ ଭଜା। ମୋର୍ ମା ସଫା କରିଛନ୍। ଦମ ଦେମା। ଆଉ ଏଥିରେ ପୁଣି ପାନି ଦେ, ଏଥିରେ ପାନି ଦେ। ତାପରେ ପୁଦିନା ଆଉ ଧନିଆ ପତର ମିଶେଇଛେଁ ଦୁଇଟା। ପୁଦିନା ପତର ତ ଫ୍ରେଶ୍ ଫ୍ରେଶ୍ ଆମର୍ ବାରିଆଡ଼େ ହିଁ ଅଛେ। କେନ୍କେ ନେଇଯିବାର୍ କେ ନି ପଡ଼େ। ପୁଦିନା ଧନିଆ। ତାପରେ ଦେମା ଟିକେ ଫୁଡ୍ କଲର୍। ଏତେ ବେଲେ ଏକା ବିରିୟାନୀର ଟେଷ୍ଟ ପୁରା ମସ୍ତ ବାସ୍ନା ହଉଛେ। ଘି ଟିକେ ଦେମା। ବିରିୟାନୀ ମସଲା ଟିକେ ଦେଇଦେମା। ହଁ, ଦେଖୁନ୍, ଆମର୍ ବିରିୟାନୀ ରେଡି ହେଇଯିବା। ଏଟା ଟିକେ ସ୍ପ୍ରିଙ୍କଲ୍ କରିଦେମା। ଯା ତ ଓଜନ ଜିନିଷଟା ଇନ ଦେମା। ଟିକେ ଦେଇଦେମା। ବାସ୍ନା ହେଇଗଲାନ। ଶିଳ୍ପା। ସବୁଆଡ଼େ ଟାଇଟ୍ ଲାଗନି ବାବୁ, ଏଇଟା ତ ନି ରଖୁଛି ମଝିରେ ପୁରା। ସବୁଆଡ଼େ କଭର ଅଛି। ଅଛି ତ? ଚେକ୍ କର୍ମା ଫ୍ରେଣ୍ଡସ୍, ବିରିୟାନୀ ହେଲା କି କାଣା ଯେ। ଖୁଡ଼ି ଚେକ୍ କରଛନ୍। ନାଇଁ, ଏଇଟା ପହଲା ଅଲଗା ଦେଖମା ଟିକେ। ଏଇଟା ଅଲଗା ଦିଅ। ଦିଅ, ଟେକ ତ। ଦେଖୁନ୍, ମୁଇଁ ଇଆଡ଼େ ରାଇତା ପ୍ରିପେୟାର କରୁଥିଲି, ଏଇଟା କାଟବାର୍ ଲାଗି ରେଡ଼ି। ଖୁଲ। ଆରେ ଖୁଲି। ୱାଓ। ଦେଖୁନ୍, ବହୁତ ସ୍ମେଲ୍ ତ ମସ୍ତ ଆସୁଛି, ହେଇଗଲାନ। Done, done, done. ଏବେ ବନ୍ଦ କରିଦିଅ, ତଲକେ ଓହ୍ଲେଇ ଦିଅ। ଏବେ ମାଂସ ବନାମା। ମାଂସ ଖାଲି ମସଲା କଷି ଦେଇଥିଲି, କାଏଁ କି ବିରିୟାନୀ ମଟନ୍ ଛିଏଁ ନି ହୁଏ, ମା ନାଇଁ ଖାନ୍। ବୋଇଲେ ଏବେକା ମଟନ୍ କଷମା। ଦେଖୁନ୍ ଫ୍ରେଣ୍ଡସ୍, ଏଇଟା ମଟନ୍ର ମସଲା ଯେନ୍ କଷିଥିଲି, ସେଟା ଏବେ ପ୍ରେସରରେ ଟ୍ରାନ୍ସଫର୍ କରିଦେଲି। ଆଉ ଏବେ ଏଇଟା ଖୁଡ଼ିକେ କହୁଛେ ମଟନ୍ ଟିକେ ଦେଇଦେବାର୍ ଲାଗି, ଦେଇଦିଅ ଖୁଡ଼ି। କାଏଁ କି ମୁଇଁ ସେ ରାମଦାସ ନାଇନ ମୋର୍ ଭିଡ଼ିଓ ବନେଇ ଦେବାର୍ ଲାଗି। ମଟନ୍ ଧୁଇକିରି ଦେଇ ଦଉଛନ୍। ଏବେ ମଟନ୍ କଷମା। ଦେଖୁନ୍ ଫ୍ରେଣ୍ଡସ୍, ଇଆଡ଼େ ରାଇତା ବି ରେଡ଼ି ହେଇଗଲା। ଆଉ ଇଆଡ଼େ କାକାଲେ ଭାତ ବସିଛି, ବିରିୟାନୀ ନାଇଁ ଖାଏ ବୋଇଲେ। ମଟନ୍ ଟିକେ ଦେଖମା ଆମର କେତେ ଦୂର ଗଲା ମଟନ୍ ଯେ। ମଟନ୍ର ଚାଲିଛି କଷା, ଟାଇମ୍ ଲାଗ୍ବା। ଝାଲ ଦେଖୁନ୍ ଫ୍ରେଣ୍ଡ ଅବସ୍ଥା। ବିରିୟାନୀ, ବିରିୟାନୀ ପରେ ମଟନ୍, ମଟନ୍ ପରେ ଆଉ କାଣା କାଣା ବନେଇ କରବେ ଯେ। ଦେଖୁନ୍, ମଟନ୍ ଅଲମୋଷ୍ଟ କଷି ହେଇଗଲାନ। ଏବେ ଆଲୁ ଦେଇକରି ସିଟି ଲଗେଇଦେମା ଆଉ ଦେଖମା। କେତେ ପରିଶ୍ରମ କରବାକେ ପଡୁଛେ ଭିଡ଼ିଓ ଗୁଟେ ବନାବାର୍ ଲାଗି। ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍। ଏବେ ଆଲୁ ଦେଇଦେମା। ମଟର ଆଲୁ ହିଁ ମୋର୍ ଫେଭରେଟ୍ ହେ। ଆଉ ଏବେ ଯେନ୍ ଚର୍ବି ରଖିଥିଲା, ସେଟାକେ ଦେଇଦେମା। ଆଉ ଟିକେ କଷିଦେମି 5 ମିନିଟ୍। ଦେଖମା ଟିକେ ମଟନ୍ ଚେକ୍ କର୍ମା। ହେଲା କି କାଣା ଦେଖିଆ। ମତେ ବନେଇ କଲେ ମୁଇଁ ଜାନେନି ବୋଲି ରେ ବାବା। ଉଫ୍। So yummy. ଦେଖୁନ୍ ଖାଲି ମଟନ୍ ଝୋଲ୍। Wow, yummy, yummy. Mutton ଝୋଲ୍ ଖାଏମା। बड़ा है मेरी जान से बड़ा। ଦେଖୁନ୍, ଲୋରି ଖାଇ ବସଲାନ, ୱେଟ୍ କରି ନି ପାରଲା। ବିରିୟାନୀ, ଭେଜ୍ ବିରିୟାନୀରେ ତାକେ ଭେଜିଟେବୁଲ୍ ନାଇଁ ଖାଏସେ, ରାୟତା ଆଉ ମଟନ୍, ଆଲୁ ଖାଏସି, ମଟନ୍ର ଆଲୁ ଆଉ ଝୋଲ୍ ଆଉ ପିସେସ୍ ଗୁଟେ। ଲୋରି ଆମର ଖାଉଛେ, ଟେଷ୍ଟ କରି ବତାବା। ବହୁତ ଯମି। ଭାତ ତ ଆନିକରି ଖାଇ ସାରଲାନ, ବିରିୟାନୀ ରାୟତା ଥରେ ଆନିକି ଖାଇ ସାରଲାନ, ମଟନ୍ ନି ହେଇତେ ତାଲି ସେ ୱେଟ୍ କରି ନି ପାରଲା। ଏବେ ମଟନ୍ ଖା ତ। ଟିକେ ଥଣ୍ଡା ହଉ। ମଟନ୍ ଝୋଲ୍ ଟିକେ ସାନ୍ ଭାତରେ। ଭାତରେ ସାନିନ। ସାନଲୁ ନ ତ, ୟମି ଅଛେ ତ ଝୋଲ୍? ବହୁତ। ଠିକ୍ ଅଛି। ମଟନ୍ ଟିକେ ଟେଷ୍ଟ କରୁ। ଏବେ ଖା। କହ ଦେ, ତୋର ଓପିନିଅନ୍ ଦେ। ମଟନ୍ ବି ବହୁତ ଭଲ ସିଝିଯା, ବହୁତ ଯମି ଲାଗୁଛେ। ଆଉ ସ୍ପୁନ୍ ସାରା ହାତ ନୁଖ। ଦେଖୁନ୍, ଇଟା ଆମେ ଖାଏମୁ ଏ ମୋଟା, ଆଉ ଇଟା ରାମଦାସ ଖାଉଛେ। ବାବୁ, ଟେଷ୍ଟି? ପୁରା ଟେଷ୍ଟି। ଆଉ ଏଟା ଖୁଡ଼ିଟା ବଢ଼ା ହେଇଛେ ସାଡ଼େ, ମା ବିରିୟାନୀ ଆଉ ପନିର ଖାଏବେ। ଆଉ ଏଟା ଆମର ଏବେ ଏଟା ଖୁଡ଼ି ଖାଇଲେ। କେନ୍ତା ଲାଗୁଛେ ଖୁଡ଼ି? ଖୁଡ଼ି, ଟେଷ୍ଟି ପୁରା ଏକଦମ। ମଟନ୍ ଟିକେ ଖାଇ ଦେଖ। ମଟନ୍ ଟିକେ ଖାଇ ଦେଖ, କେନ୍ତା ଲାଗୁଛେ କହ। ପୁରା ଟେଷ୍ଟି। ଟେଷ୍ଟି। ଆଉ ତମକୁ ଭାତ କେନ୍ତା ଲାଗଲା ମା? ବହୁତ ବଢ଼ିଆ। ମୋର ବାବୁ ତ ସାରି ଦେଲା ନା ରେ ବାବୁ। ଏବେ ଦେଖୁନ୍, ଖାଇ ସାରଲା ପରେ ବନାଲେ ମସଲା ସୋଡ଼ା। ଏଟା ମୋଟା ମୋଟା ଖୁଡ଼ିଟା ଅଛେ। ଚલો ବାଏ କର ଭିଡିଓକେ। Bye and subscribe our channel.